ସବକେ ନମସ୍କାର। ସବେ କେନ୍ତା ଅଛ? ଆଶା କରୁଛେଁ ସବେ ଭଲସେ ଥିବ ବୋଲି। ଆର୍ ମୁଇଁ ତମକେ ଆଘରୁ କହିଥିନି କି ମୋର୍ ଘରେ ଅସୁବିଧା, ଲାଇଟ୍‌ର ଅସୁବିଧା ଅଛେ, ସେଥିର୍ଲାଗି ମୁଇଁ କୁକିଂର ଭିଡିଓ ନାଇଁ ଆନବାର୍ ବୋଲି। ଆର୍ ସତେ ଏତେ ଦିନ ତକ୍ ମୋର୍ ଲାଇଟ୍‌ର ଅସୁବିଧା ଅଛେ ତେନ୍, ସେଥିର୍ଲାଗି ମୁଇଁ କୁକ୍‌ର ଭିଡିଓ ସୁଟ୍ କରି ନାଇଁ ପାରବାର୍। ତ ଆଜିକା ମୁଇଁ ଚାହେଁନି କି ମୁଇଁ କାଏଁ ଯେ ମୋର୍ ଫୋନ୍‌ର ଯେନ୍ ଲାଇଟ୍ ଥିସି ପଛଆଡ଼େ, ସେଥି କାଏଁ ଯେ ସୁଟ୍ କରି ନାଇଁ ପାରେ ବଇନି, ଆର୍ ସୁଟ୍ କରୁଛେଁ। ତ ଆଜିକା ମୁଇଁ ତମକେ ଶିଖାମି କଲମୋ ଶାଗର କୁକିଂ ଭିଡିଓ। ସେଟା ସବେ ଖାଇଥିବେ ଆଘରୁ, ନିଜ ନିଜର ଘରେ ରାନ୍ଧି ରାନ୍ଧି ଖାଇଥିବେ। ବାକି ମୋର୍ ଭିଡିଓ ଦେଖଲା ପରେ ଯେ ରାନ୍ଧି ନି ଜାନବାର୍ ନା, ତ ସେ ଆରାମସେ ରାନ୍ଧି ପାରବା ଆର୍ ଖାଇ ପାରବା। ତ ମୁଇଁ ଆଘରୁ କହିଥିସି କି ଆମର୍ ମିଡିଲ୍ କ୍ଲାସ୍ ଘର୍ ମାନକେ ସବୁ ଜିନିଷ୍ ସବୁବେଲେ ନାଇଁ ଥାଏ ଯେ ରାନ୍ଧି କରି ଖାଇ ପାରବେ। ତ ମୁଇଁ ସେଥିରେ ତମକେ ଦେଖାମି ଆଜିକା ରାନ୍ଧି କରି। ଆରୁ ଟିକେ ବି ମୋର୍ ଭିଡିଓ ତମକେ ଭଲ୍ ଲାଗ୍ବା ନା, ତ ମୋର୍ ଭିଡିଓକେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ, ସବସ୍କ୍ରାଇବ୍ କରବ। ସବସ୍କ୍ରାଇବ୍ କରବାକେ ବିଲକୁଲ ବି ଭୁଲବନି। ସବସ୍କ୍ରାଇବ୍ ଏଥିଲାଗି କରବ କି ମୁଇଁ ଯଦି କିଛି ବି କୁକିଂର ନୂଆ ଭିଡିଓ ଆନମି ନା, ତ ତୁମର ମାନଙ୍କର ପାସ୍କେ ଆଘ ଯାଉଥିବା, ତମେ ଦେଖି ପାରୁଥିବ, ରାନ୍ଧି ପାରୁଥିବ, ଅଲଗା ମାନକେ ଖୁଆଇ ପାରୁଥିବ। ତ ସେଥିର୍ଲାଗି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବ। ତ ମୁଇଁ ତମକେ ଚାଲ ଶିଖାମି ଆଜିକା କଲମୋ ଶାଗ୍ କେନ୍ତା କରି ରାନ୍ଧମି। ତ ସାଙ୍ଗମାନେ, ପହେଲା ଗ୍ୟାସ୍ ଜଲାମା। ଗ୍ୟାସ୍ ଜଲେଇ ସାରଲେ ତାପରେ ବସାମା କଢ଼େଇ। ତୁମେମାନେ ବି ଏନ୍ତା ଗ୍ୟାସ୍ ଜଲାବ, ଗ୍ୟାସ୍ ଜଲେଇ ସାରଲେ ଯାକରି କଢ଼େଇ ବସାବ। କଢ଼େଇ ଗରମ ହେବାକେ ଟିକେ ଅଟକିବ, କଢ଼େଇ ଗରମ ହେଇଗଲେ ତାପରେ ପକାମା ତେଲ୍। ତ ଇନ ମୁଇଁ ମୋର୍ ହିସାବେ ତେଲ୍ ପକେଇଛେଁ, ତମେ ତମର୍ ହିସାବେ ତେଲ୍ ପକାବ। ତମକେ ଯେତ୍କି ପକା ଲାଗ୍ବା, ସେତେବେଲେ ତମେ ସେତେ ପକାବ। ତାପରେ ତେଲ୍ ଟିକେ ତତୁ, ତାପରେ ବାକି ଜିନିଷ୍ ପକାମା। ମୁଇଁ ଆଘରୁ କହିଛେଁ କି ମୋର୍ ଲାଇଟ୍‌ର ଅସୁବିଧା ଅଛେ, ତ ସେଥିର୍ଲାଗି ମୁଇଁ ସେ ଫୋନ୍‌ର ପଛଆଡ଼େ ଯେନ୍ ଲାଇଟ୍ ଥିସି, ସେଥି ସୁଟିଂ କରୁଛେଁ। ଯଦି ମିଷ୍ଟେକ୍ ହେଇଯିବା ସାଙ୍ଗମାନେ, ଯଦି ମୋର୍ ଭିଡିଓ ହେତ୍କି ଭଲସେ ସୁଟ୍ ହେଇ ନି ପାରୁଥିବା, ଭଲସେ ନାଇଁ ଦିଶୁଥିବା ବେଲେ କିନି ତମେମାନେ ଆଡଜଷ୍ଟ କରବ ସାଙ୍ଗମାନେ, ସେଥିର୍ଲାଗି କ୍ଷମା ଚାହୁଁଛେଁ ସାଙ୍ଗମାନେ। ତ ତେଲ୍ ଗରମ ହେଇଗଲାନ ସାଙ୍ଗମାନେ, ତାପରେ ମୁଇଁ ପକଉଛେଁ ମିର୍ଚା, ତିନିଟା ପକଉଛେଁ। ତମେ କେତେଟା ପକାବ ପକେଇ ପାରବ, ମୁଇଁ ତିନିଟା ମିର୍ଚା ପକଉଛେଁ। ଆରୁ ବହୁତ ଲୋକ୍ ଅଛନ୍ ସାଙ୍ଗମାନେ, ଏନ୍ତା କି ମୁଇଁ ଶାଗ୍ ରାନ୍ଧି ନାଇଁ ଜାନେ ବୋଲସନ୍ ଆର୍ ରାନ୍ଧନ୍ ନି ବି। ତ ମୋର୍ ଭିଡିଓ ଆରାମସେ ତମେମାନେ ଦେଖିକରି ଶିଖି ପାରବ। ତାପରେ ପକାମା ପିଆଜ୍, ମୁଇଁ ଇନ ଦୁଇଟା ପିଆଜ୍ କାଟିଛେଁ ଆର୍ ପକଉଛେଁ। ତମେ ତିନିଟା ବି ପକେଇ ପାରବ, ତିନିଟାରୁ ଓଭର୍ ନି ପକାବ, ଭଲ୍ ନାଇଁ ଲାଗେ। ବେଶୀ ପିଆଜ୍ ହେଇଗଲେ ବି ଶାଗରେ ହେତେ ଭଲ୍ ନାଇଁ ଲାଗେ। ତ ଏଇଟାକେ ଭାଜମା ଟିକେ ଲାଲ୍ ହେବା ତକ୍। ଟିକେ ଲାଲ୍ ହେଇଗଲେ ତାପରେ ତମେମାନେ ଶାଗ୍ ପକାବ। ମୋରଟା ଲାଲ୍ ନାଇଁ ହେବା ତେଲ୍, ମୁଇଁ ଆଘରୁ କହି ଦଉଛେଁ। ଆରୁ ତ ଆରାମସେ ମୋର୍ ଭିଡିଓ ଦେଖିକରି କିଏ ଗୁଟେ ଆରାମସେ ରାନ୍ଧିକରି ଖେଇ ପାରବା। ଆରୁ ମୁଇଁ ରାନ୍ଧି ନି ଜାନେ, ଏନ୍ତା ନି କରି ଜାନେ ବୋଲେ ବାହାନା ନି ଦେନ। ତ ଇହାଦେ ମୋର୍ ପିଆଜ୍ କିନି ସାଙ୍ଗମାନେ ଟିକେ କେତେ ମସ୍ତ ଟିକେ ବ୍ରାଉନ୍ ହେଇଯାଇଛେ। ତ ଏବେ ପକାମି ମୁଇଁ ଶାଗ୍, ତମେମାନେ ବି ତାପରେ ପକାବ ଶାଗ୍। ତ ମୁଇଁ ଆଘରୁ ଶାଗ୍‌କେ ଧୁଇ କରି କେତେ ମସ୍ତ ଛୋଟ ଛୋଟ କରି କାଟିଛେଁ, ତମେମାନେ ବି ହେନ୍ତା ଏକା କାଟବ ଆର୍ ତାପରେ ପକାବ ଏଥି। ତାପରେ ପକାମା ନୁନ୍, ତମେ ତମର୍ ହିସାବେ ପକେଇ ପାରବ, ମୁଇଁ ମୋର୍ ହିସାବେ ମୁଇଁ ପକଉଛେଁ ଇନ। ତାପରେ ଇନ ମୁଇଁ ଦୁଇଟା ଟମାଟରକେ କାଟିକି ରଖିଥିଲି, ତାପରେ ପକେଇ ଦେଇଛେଁ। ଆକ୍ଚୁଆଲିରେ ସାଙ୍ଗମାନେ, ଆମର୍ ଇଆଡ଼େ କିଛି କଲମୋ ଶାଗ୍ ନାଇଁ ମିଲେ, ତ ଏଇଟା ମୋର୍ ମା କିଏ କାହାକେ କହିଥିଲା ବାଗିର୍ ଲାଗୁଛେ ଯେ ଆନି ଦେଇଥିଲେ, ତ ସେଟା ମୁଇଁ ରାନ୍ଧୁଛେଁ। ତ ତମେମାନେ ରାନ୍ଧ ଆର୍ ଖାଇବ ଆର୍ ମତେ କମେଣ୍ଟ କରବ ଯେ କେନ୍ତା ଲାଗଲା ମୋର୍ ଭିଡିଓ। ଏଥି ତେତଲ୍ ବି ପକାସନ୍, ବାକି ମୁଇଁ ତେତଲ୍ ନି ପକେଇ, ମୋର୍ ପାଖେ ଟମାଟର ଥିଲା ବୋଲି ମୁଇଁ ଟମାଟର ପକେଇଛେଁ। ତାପରେ ଟିକେ ଢାପି ଦେମା ଏଇଟା ସିଝବାକେ। ଆର୍ ତମେମାନେ ମେନେ ଢାପି ଦେବ, ସିଝି ଯିବା ତକ୍ ତକ୍। ତ ଚାଲ ସାଙ୍ଗମାନେ ଦେଖମା, ଢାପି ଦେଇଥିନି ଯେ କେନ୍ତା ସିଝଲାନ କି କେନ୍ତା ଯେ ଘୋଡ଼େଇକିରି। ତ ଆମର୍ ଶାଗ୍ ଇନ ଅଧା ସିଝି ଯାଇଛେ ପୁରା ମସ୍ତ କରି ପୁରା। ତ ଏବେ ଆମେ ବିଲାମା ଟମାଟରକେ। ତ ଟମାଟରକେ ଇନ ବିଲେଇ ଦେମା। ତ ଦେଖ, କେତେ ବଢ଼ିଆ ହେଇଛେ ମୋର୍ ଶାଗ୍। ମୁଇଁ କେତେ କମ୍ ଜିନିଷରେ ରାନ୍ଧିଛେଁ। ଲୋକ୍ ମାନେ ବହୁତ କିଛି ପକେଇ ପାରସନ୍, ମୁଇଁ ସେଟା ପକେଇ ନାଇଁ ପାରେ କି ମୋର୍ ପାଖେ ହେ ସବୁ ଜିନିଷ୍ ନାଇଁ ନ, ସେଥିର୍ଲାଗି ପକେଇ ନାଇଁ ପାରେ। ତ ଏତ୍କି ଜିନିଷ୍ରେ ବି ତମେ ମାନେ ଯଦି ରାନ୍ଧି କରି ଖାଇ ପାରବ ନା, ତ ତମକେ ବହୁତ ଭଲ୍ ଲାଗ୍ବା। ଆରୁ ମୁଇଁ ଆଗରୁ କହିଛି, ମାନେ ମୋର୍ ଲାଇଟ୍‌ର ବହୁତ ଅସୁବିଧା ଅଛି, ତ ସେଥିର୍ଲାଗି ତମେ ମାନେ ଏଟାକେ ଆଡ଼ଜଷ୍ଟ କରବ। ଆଉ ଏଟାକେ ତମେ ଆରାମସେ ଭାତ୍ ସାଙ୍ଗେ ବି ଖାଇ ହେସି, ସବୁ ସାଙ୍ଗେ ଖାଇ ହେସି, ତମେ ଯେନ୍ଥି ପାରବ ସେଠି ଖାଇ ପାରବ। ତ ଦେଖ, କେତେ ବଢ଼ିଆ ହେଇଛେ, ମତେ ତ ବହୁତ ଭଲ୍ ଲାଗ୍ସି। ତ ତମେ ମାନେ ଦେଖିପାରୁଥିବ, ମୋର୍ ଶାଗ୍ ହେଇଯାଇଛେ, ଆରୁ ମୁଇଁ ଏବେ ଗ୍ୟାସ୍‌କେ ବନ୍ଦ କରିଦେମି। ଆରୁ ମୁଇଁ ଫୋନ୍, ମୋର୍ ଲାଇଟ୍‌ର ପ୍ରୋବ୍ଲେମ୍ କାଣା ହଉଛେ ଦେଖ, ଦେଖ, ଦେଖ। ମୁଇଁ ଇଠି ଆକ୍ଚୁଆଲି ମୋର୍ ଲାଇଟ୍ ମାରୁଛେ, ତ ମୁଇଁ ଇଆଡ଼େ ସୁଟ୍ କରୁଛେଁ। ତ ଟିକେ ବି ମୋର୍ ଭିଡିଓ ତମକେ ଭଲ୍ ଲାଗିଥିବା ନା, ତ ସାଙ୍ଗମାନେ ମୋର୍ ଭିଡିଓକେ ସବସ୍କ୍ରାଇବ୍ କରବ, ଲାଇକ୍ କରବ, ସେୟାର କରବ, କମେଣ୍ଟ କରବ। ଆର୍ ଯଦି ମୁଇଁ ଇଟା ତମକେ ବଢ଼ିଆ କରି ଶିଖେଇ ପାରିଛେଁ ବେଲେ କିନି ମତେ କମେଣ୍ଟ କରବ ସାଙ୍ଗମାନେ। ତ ମୁଇଁ ତମର ସାଙ୍ଗେ ମିଲୁଛେଁ ଗୁଟେ ନୂଆ ଭିଡିଓରେ, ନୂଆ କୁକିଂ ଭିଡିଓରେ। ତବ ତକ୍ ବାଏ ସାଙ୍ଗମାନେ।